ମୁଇଁ ରାଜୀବ ସଗରିଆ ଆପଣମାନଙ୍କୁ ଆମର ୟୁଟ୍ୟୁବ ଚ୍ୟାନେଲ ଜରିଆକେ ସ୍ୱାଗତ କରୁଛେଁ। ବର୍ତ୍ତମାନ କୋଭିଡ-19ର ଯେନ୍ ସମସ୍ୟା ଆମେ ସବୁ ଭୋଗୁଛୁ, ତାର ପରବର୍ତ୍ତୀ ସ୍ଥିତି ଉପରେ ଆଜି ଆମେ ଚିନ୍ତା କର୍ମା। ସାରା ଭାରତ ବର୍ଷରେ ପ୍ରବାସୀ ଶ୍ରମିକମାନେ ଚାଲି ଚାଲି ଆଇନକେ ଉପେକ୍ଷା କରି କରି ନିଜର ଗାଁକେ ବାହାରଲେ। ଆଉ ନିଜର ଗାଁକେ ବାହାରବାର ପଛେ ଯେନ୍ ତର୍କ ଅଛେ, ସେ ତର୍କକେ କୌଣସି ଆଇନ ଦ୍ୱାରା କିମ୍ବା ଅନ୍ୟାନ୍ୟ ବ୍ୟବସ୍ଥା ଯେନ୍ ଅଛେ ଦେଶର, ତାହାକେ ଆଧାର କରି କରି କାଟବାରଟା କିମ୍ବା ତାର ଗୁଟେ ବିଯୁକ୍ତ ଦିଗ ବାହାର କରବାରଟା କାଠିକର ପାଠ ହେଇକରି ଅଛେ। ସମସ୍ତେ ଗାଁକେ ପହଞ୍ଚି ଯାଇଛନ୍, ଆଉ କିଛି କମ୍ ବାକି ଅଛନ୍ ଯେନ୍ମାନେ ଗାଁକେ ପହଞ୍ଚିବେ। ପ୍ରାୟ କ୍ୱାରେଣ୍ଟାଇନ ସେଣ୍ଟର ବନ୍ଦ ନେଇ ହେବାର, ଅଧିକାଂଶ ଲୋକ ଗାଁକେ ପହଞ୍ଚି ଯାଇଛନ୍। ଗାଁକେ ପହଞ୍ଚିଲା ବେଲେ ଆମେ ଅନ୍ୟ ଅଞ୍ଚଳର କଥା ଅପେକ୍ଷା ଆମର ନିଜର ଅଞ୍ଚଳର କଥା ଆଜି ଚର୍ଚ୍ଚା କର୍ମା, ଯେନ୍ ଅଞ୍ଚଳଟା କି ଆମେ ପୂର୍ବରୁ ଦିଶା ଦେଖେଇ ଆସିଛୁ ଯେ ଏ ଅଞ୍ଚଳରେ ଏ ପ୍ରକାର ଅସୁବିଧା ହେଇପାରେ ବୋଲିକରି। କିନ୍ତୁ ସମସ୍ୟା ଯେନ୍ଟା ଅଛି, ସେ ଉପରେ ଯଦି ଆମେ ଆଲୋଚନା କର୍ମା ବେଲେ ଆଗକେ ଯେନ୍ ସମସ୍ୟା ଆସିଛେ, ସେ ସମସ୍ୟା ଉପରେ ଆମେ ସ୍ପଷ୍ଟ ହେଇପାରମା। ଯେନ୍ତା ପୂର୍ବରୁ ପିଆଜ ଚାଷ ନଷ୍ଟ ହେଇସାରିଛେ, କପା ଚାଷକେ ନଷ୍ଟ କରି ଦିଆଯାଇଛେ, ଆଉ ତାର ପରେ ଗୁଟେ ଭିତ୍ତିଭୂମି ଇନେ ଯେନ୍ ପାରମ୍ପରିକ ଚାଷ ହେବା, ପାରମ୍ପରିକ ଚାଷ ଯେନ୍ଟା ଡାଲି ଜାତୀୟ ଫସଲ ଅଛେ କି ତୈଳବୀଜ ଅଛେ କିମ୍ବା ଅନ୍ୟାନ୍ୟ ଯେନ୍ ଖାଦ୍ୟ ଅଛେ, ମିଲେଟ ଯେନ୍ କରୁଛନ୍, ସେ ସବୁ ଉପରେ ଗୁଟେ ପ୍ରକାର ଅଧିକା ଉତ୍ପାଦନର ସୁଯୋଗ ନେଇ ଦିଶବାର। ଗାଁର ଯେନ୍ମାନେ କପା ଚାଷ କରସନ୍, ଅଧିକାଂଶ ଯେନ୍ମାନେ କପା ଚାଷ କରସନ୍ ଆଉ ଯେନ୍ମାନେ ପିଆଜ ଚାଷ କରସନ୍, ସେମାନେ ଦାଦନ ଯିବାରଟାକେ ଆଉ ପ୍ରବାସୀ ହେବାରଟାକେ ଉପେକ୍ଷା କରବାର୍ ଲାଗି ଏକା ସେ ଚାଷ କରସନ୍। ତ ଦୁଇଟା ଚାଷ ପୁରା ନଷ୍ଟ ହେଇସାରିଛେ। ଆଉ ଅନ୍ୟାନ୍ୟ ଯେନ୍ ଚାଷ ଅଛେ, ସେଟା ସ୍ୱାଭାବିକ ଭାବେ ଆଗରୁ ଯେନ୍ତା ହଉଥିଲା ସେନ୍ତା ହେବା। ଇ ସମୟରେ ପ୍ରବାସୀ ଶ୍ରମିକମାନେ ଆସିକରି ଗାଁରେ ରହୁଛନ୍, ଆଉ ଅନ୍ୟ ଗୁଟେ ଗୋଷ୍ଠୀ ଯେନ୍ ଅଛନ୍, ଦାଦନ ଶ୍ରମିକ ଯେନ୍ ମାନେ ଅଛନ୍, ସେମାନେ ବି ପ୍ରବାସରୁ ଫିରୁଛନ୍, ଏବେ ସ୍ୱଳ୍ପ ଫିରବାର ବାକି ଅଛେ। ସେମାନଙ୍କର ପାଖେ ସେମାନେ ତାକର ଭାଗ୍ୟକେ ନେଇକରି ରହିବେ। ସେମାନେ ଆଡଭାନ୍ସ ଆନବେ ଦଲାଲ ପାଖୁ, କାମକେ ଯିବେ, ଆଉ ପୂର୍ବ ବର୍ଷ ଅପେକ୍ଷା ଚଳିତ ବର୍ଷ ବି ନିର୍ଯାତନାରେ ତାକର କମି ନେଇ ଆସି। ସେମାନେ ଅଭ୍ୟସ୍ତ ହେଇଗଲେ ନା, ନିର୍ଯାତିତ ହେବାର ଥିରେ ଅଭ୍ୟସ୍ତ ହେଇଗଲେ, ଆଉ ସେ ଦାଦନ ଏଖା ସେମାନେ ସେ ପନ୍ଥା ହେଇକରି ରହେବା। ତାପରେ ଚାଷର ଯେନ୍ଟା ଗୁଟେ ସ୍ଥିତି ଅତି ଖରାପ ସ୍ଥିତିରେ ଅଛେ। ତ ପ୍ରବାସୀ ଯେନ୍ମାନେ ଅଛନ୍, ପ୍ରବାସୀ ସେମାନେ ଯେନ୍ମାନେ ପିଆଜ ଚାଷ କରୁଥିବାର ପରିବାର ଆଉ କପା ଚାଷ କରୁଥିବାର ଛୋଟ ଛୋଟ ପରିବାର ଭିତରୁ ଏଖା ପ୍ରବାସକେ ଯାଏସନ୍। ତ ଇଥିରୁ ଦେଖିଲେ ଯେତ୍କି ପ୍ରବାସୀ ଆସିଛନ୍, ତାର ନୁ ବହୁ ଗୁଣରେ ସ୍ଥାନୀୟ ଲୋକ ଗୁଟେ ଦରିଦ୍ର ହେଇଯାଇଛନ୍, ଗୁଟେ ପ୍ରକୃତି ଲାଗି ଦରିଦ୍ର ହେଇଛନ୍। ବର୍ଷା ହେଲା, ପିଆଜ ଫସଲ ନଷ୍ଟ ହେଇଗଲା। ଆଉ ଦ୍ୱିତୀୟ ଦରିଦ୍ର ଯେନ୍ଟା ଅଛେ, ସେମାନେ ମହାଜନ ଲାଗି ହେଇଛନ୍, କାରଣ ସେମାନଙ୍କର କପା ବିକ୍ରି ହେଇ ନାଇଁ ପାରି, ଗୁଟେ ଚକ୍ରାନ୍ତ କରି କରି ଏଥର କପା ଚାଷକେ ବହୁତ ସୀମିତ କାଣା ବନ୍ଦ କରି ଦିଆଯାଇଛେ ପାଖାପାଖି। ଆଉ ଇଥିରେ ଯେନ୍ ଅଛେ ସମସ୍ୟାଟା ଗୁଟେ ବହୁତ ବିରାଟ ଆକାର ଧାରଣ କରବା। ଆଉ ସରକାର ଯେନ୍ ତାଙ୍କର 1 କେଜି ଡାଲି ଆଉ ମାସିକ 5 କେଜି ଚାଉଲ କିମ୍ବା ଗହମ ନଭେମ୍ବର ମାସ ପର୍ଯ୍ୟନ୍ତ ଦେବାର ଲାଗି କେନ୍ଦ୍ର ସରକାର ନିଷ୍ପତ୍ତି ନେଇଛନ୍। ସ୍ୱାଗତଯୋଗ୍ୟ ନିଷ୍ପତ୍ତି ସେ ଲୋକମାନଙ୍କର ଲାଗି ଯେନ୍ମାନେ ଏବେ ସର୍ବହରା ହେଇଯାଇଛନ୍। ତାରପରେ ଇନେ ଦେଖାଯାଇଛେ ଯେନ୍ ଯୁବକମାନେ ଅଛନ୍, ଯେନ୍ମାନେ ଟିନ୍ ଏଜ୍ କିମ୍ବା ଟିନ୍ ଏଜ୍‌କେ ଜଷ୍ଟ ପାର କରବାକେ ଯାଉଛନ୍, ସେମାନଙ୍କର ଗୁଟେ ଯେନ୍ ସଉକ ଅଛେ, ସେ ସଉକଟା ଅବଦମିତ ହେଇକରି ଏକା ରହବା। କୌଣସି ନା କୌଣସି ପ୍ରକାରେ ପରିସ୍ଥିତି ଯୋଗୁଁ ସେମାନେ ନୀରବ ରହିପାରନ୍, କିନ୍ତୁ ତାଙ୍କର ଯେନ୍ ଖର୍ଚ୍ଚା ଅଛେ, ମୋବାଇଲ ହଉ କିମ୍ବା ଅନ୍ୟାନ୍ୟ ଯେନ୍ ଜିନିଷ ହଉ, ବାଇକରେ ବୁଲବେ, କାର କିଏ ଯଦି ଯୌତୁକରେ ପାଇଛେ, ସେ ବାଇକରେ ଦୁଇ ତିନି ଜଣ ମିଶିକରି ବୁଲବେ, ଏଇ ସବୁ ଯେନ୍ ସଉକ ଅଛେ, ଏଥିରେ ଖର୍ଚ୍ଚା ଅଛେ। ଏଇଟାକେ ପୂରା କରବାର ଲାଗି କ୍ରାଇମ ବଢ଼ିଯିବାର, ଅପରାଧର ସଂଖ୍ୟା ବଢ଼ିଯିବାର ବହୁତ ସମ୍ଭାବନା ଅଛେ, କାରଣ ସେ ଅପରାଧମାନେ ଆରମ୍ଭ ହେଇ ସାରଲାନ, ଯେନ୍ଟାକି କି ଥାନାରେ ଅଭିଯୋଗ ନେଇ ହେବାର। ଛୋଟ ମୋଟ ଲୁଟ ଘଟଣା, ଅଟକଉଛନ୍, ମୋବାଇଲ ନେଇ ଯାଉଛନ୍ କିମ୍ବା ପଇସା ନେଇ ଯାଉଛନ୍ କିମ୍ବା ଅନ୍ୟାନ୍ୟ ଗାଁ ଭିତରେ ଛୋଟ ମୋଟ ଚୋରି, ଏସବୁ ସଂଖ୍ୟା ବଢ଼ିଯିବା। ତ ଏ ସବୁ ବଢ଼ଲା ପରେ ଯେନ୍ ଗୁଟେ ଗାଁରେ ଯେନ୍ ସ୍ଥିତିଟା ଆସବା, ସେ ସ୍ଥିତିରେ ଲୋକ ନିଜକେ ସାମିଲ କରି କରି ଚଲବେ କେନ୍ ହିସାବେ? ଲୋକ ସରକାର ବୋଇଲେ ଏଇଟା ଦେଖିଛନ୍ ଯେ ସେମାନଙ୍କର ସରକାରୀ କାର୍ଯ୍ୟାଳୟକେ ପରିଚାଳିତ କରୁଥିବାର ଲୋକକେ ସରକାର ବୋଲି ଲୋକ ବୁଝସନ୍। ଯେନ୍ଥିଲେ ସରପଞ୍ଚ ଛୋଟ ସରକାର, ଏମଏଲଏ ବଡ଼ ସରକାର, ଏମପି ତାହାରୁ ବଡ଼ ସରକାର। ତାର ପରେ ସରକାରର ଅବଧାରଣା ଇମାନଙ୍କର ପାଖେ ସ୍ପଷ୍ଟ ନେଇସି। ଆଉ ସେ ସରକାରର ମାଇଣ୍ଡସେଟରେ ସେମାନେ ଯେତେବେଲେ ଆରଆଇ ଅଫିସ ଯାଉଛନ୍, ଥାନାକେ ଯାଉଛନ୍ କିମ୍ବା ତହସିଲକେ ଯାଉଛନ୍ କିମ୍ବା ଅନ୍ୟାନ୍ୟ ଯେନ୍ କାର୍ଯ୍ୟାଳୟକେ ଯାଉଛନ୍, ଗୁଟେ ସମ୍ପ୍ରସାରଣ ଅଧିକାରୀ ହଉ, ବ୍ଲକକେ ହଉ, ଇମାନେ ଯେତେବେଲେ ଯାଉଛନ୍, ସେମାନେ ନିଜର ଅଧିକାରକେ କିଣି କରି ଆନୁଛନ୍। ଆରଆଇ କୌଣସିରେ ଦସ୍ତଖତ ଦେବେ, ପଇସା ନେବେ, ତହସିଲ ଅଫିସରେ କୌଣସି କାଗଜ ବାହାରବା, ପଇସା ଲାଗବା, କିମ୍ବା କୌଣସି ଓକିଲ ଧରବେ, ପଇସା ଲାଗବା, ବ୍ଲକରୁ କୌଣସି କାମ ଆସବା, ଇନ୍ଦିରା ଆବାସ ହଉ କିମ୍ବା ଏମଜିଏନଆରଇଜିଏରେ ନିଜର ଜମି ଉନ୍ନତିକରଣ ହଉ କିମ୍ବା ବଗିଚା ହଉ, ଇ ସବୁ କରବାର ଲାଗି ସେମାନେ ପଇସା ଏକା ପହେଲା ଖର୍ଚ୍ଚା କରସନ୍, ଯେନ୍ଟା କି ଆମେ ଲାଞ୍ଚ ବୋଲିକରି କହେସୁଁ। ଲାଞ୍ଚ ନେଇ ଦେଲେ ସେମାନଙ୍କର କାମ କେବେ ବି ନେଇ ହୁଏ। ତ ଯେହେତୁ ସରକାର ପାଖୁ ସେମାନେ ତାକର ସମସ୍ତ ଅଧିକାରକେ କିଣି କରି ଆନସନ୍, ସେଥିର୍ ଲାଗି ସରକାର ବନାବାର ଗୁଟେ, ଆମର ଭୋଟ ପାଇଲେ ସରକାର ବନବା ବୋଲିକରି ସେମାନେ ଜାନିଛନ୍ ଇ କଥା। ତ ସେଥିର୍ ଲାଗି ସେ ଭୋଟ ବି ସେମାନେ ମାହାଲିଆ ଦେବାର ଲାଗି ଇଚ୍ଛା ନେଇ କରବାର। ବେଲେ ଗଣତନ୍ତ୍ରର ଇତାନୁ ବିଡ଼ମ୍ବିତ ଉଦାହରଣ ବୋଧେ ଆଉ କେନ୍ସିଟା ନେଇ ମିଲେ। ତ ସରକାରୀ ସଂସ୍ଥା ଯେନ୍ମାନେ ଅଛନ୍, ସେମାନଙ୍କର ପାଖେ ଏବେ କାମ ବଢ଼ିଯିବା। ପହେଲା ଖାଦ୍ୟ ସୁରକ୍ଷାର କଥା, ଖାଦ୍ୟ ସୁରକ୍ଷା, ତାପରେ ଯେନ୍ ପ୍ରବାସୀ ଶ୍ରମିକମାନେ ଆସିକରି ଗାଁରେ ଅଛନ୍, ସେମାନଙ୍କୁ ଭିତ୍ତିଭୂମି ପ୍ରସ୍ତୁତ ନେଇ କରି କରି ଯଦି ଲୋନ ଦିଆଯାଏ କିମ୍ବା ସେମାନଙ୍କୁ ଯଦି କୌଣସି କାମରେ ନିଯୁକ୍ତି କରବାର ଲାଗି ଆଦେଶ ଦିଆଯାଏ, ବେଲେ ସେଟା ସବୁ ଫେଲ ହେବା। କାରଣ ବିନା ଜମି, ବିନା ଭିତ୍ତିଭୂମିରେ ସେମାନେ କୌଣସି କାମ କରି ନାଇଁ ପାରନ୍। ତାରପରେ ଗାଁରେ ଯେନ୍ ଗୁଟେ ବୟୋଜ୍ୟେଷ୍ଠ ଲୋକମାନେ ଅଛନ୍, ସେମାନଙ୍କର ଭତ୍ତା, ଖାଦ୍ୟ ଶୃଙ୍ଖଳା, ଆଉ ଯେନ୍ ଯୁବକମାନେ ଅଛନ୍, ସେମାନଙ୍କୁ ଆକଟ କରବାର ଲାଗି ଯେନ୍ତା ଅଛେ ଛୋଟ ଛୋଟ ଜମି, ଏମଜିଏନଆରଇଜିଏ କାମ ବନ୍ଦ ଅଛେ, ସେଟା ଖାଲି ମାଟି ଖୁଲା କାମରେ ଦିଆ ହେଇଛେ। ଜଣେ ଆର୍ଟିସିଆନ କ୍ଲାସ ଯିଏ ଯଦି କୁଲା, ଟୁପା, ଭୁଗା ଏସବୁ ବନଉଛେ କିମ୍ବା କାଠ ସାମାନ ବନଉଛେ କିମ୍ବା ଅନ୍ୟାନ୍ୟ ସାମାନ ବନଉଛେ, ତାହାକେ କାଁଥି ଲାଗି ଏମଜିଏନଆରଇଜିଏରେ ସାମିଲ ନାଇଁ କରାଯିବା? କାରଣ ଏମଜିଏନଆରଇଜିଏରେ କିଛି କମ ଯଦି ସେମାନଙ୍କୁ ଅଧା ବି ଯଦି ମଜୁରୀ ଦିଆଯାଏ, ବେଲେ ସ୍ଥିତିକେ ସାମାନ୍ୟ ସ୍ତରକେ ଆନବାର ଲାଗି ଗୁଟେ କଠିନ ନାଇଁ ହୁଏ। ଆଉ ଯେନ୍ ଯୁବକମାନେ ଅଛନ୍, ସେମାନଙ୍କୁ କର୍ମ ନିୟୋଜନ ଲାଗି ସୁବିଧା କରାଯିବା, ନିଜର ଜମିରେ ସେମାନେ ନିଜେ ଖଟିବେ, ସେମାନେ ପଇସା ବି ପାଇବେ MGNREGAରୁ। ଆଉ ଖାଦ୍ୟଟା ଯେନ୍ ଯୋଗାଣ ଅଛି, ସେ ଖାଦ୍ୟଟା ଯୋଗାଣ ରହବା, କିଛି ମାତ୍ରାରେ ଅଧିକ ଦିଆଯାଇପାରେ। ଆଉ ଏ ଭିତ୍ତିଭୂମିରେ 6-7 ମାସ ସରକାରଙ୍କୁ କଠିନ ଚିନ୍ତା କରି କରି ତାର ପରେ ଗାଁର ବିକାଶ, ଯେନ୍ଥିରେ ଉତ୍ପାଦ ଆଉ କର୍ମ ନିଯୁକ୍ତି ରହବା, ଆଉ ତାର ଲାଗି ଗୁଟେ ବଜାର ରହବା, ଇ ଚିନ୍ତା କରି କରି ଯେତେବେଳେ ଯୋଜନା କରାଯାଇପାରେ, ତାର ପରେ ସମସ୍ୟା ସମାଧାନ ଆଡ଼କେ ଆଗକେ ଆମେ ଯାଇପାରମା। ଆଉ ତାର ପୂର୍ବରୁ ଯଦି ଯଥାବତ୍ ସବୁ କିଛି ଚଲବା, ବ୍ୟାଙ୍କରୁ ଅଧିକା ଲୋନ ଦେବେ, MGNREGAରେ ଅଧିକା କାମ ଡିକ୍ଲେୟାର କରବେ, ଅଧିକା ମଜୁରୀ ଦେବେ, ଇ ସବୁ ପାରମ୍ପରିକ କାମ ଅପେକ୍ଷା ଅନ୍ୟ ପ୍ରକାରେ ଗୁଟେ ଚିନ୍ତା କରବାର ଆବଶ୍ୟକତା ଅଛି। ଆଉ ସେ ଆବଶ୍ୟକତାକେ ସରକାର ହୃଦୟଙ୍ଗମ କରବେ ବୋଲିକରି ଆମେ ବିଶ୍ୱାସ ରଖୁଛୁଁ। ନମସ୍କାର।